ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ରାଜ୍ୟ ସରକାର ଆଏବା 5 ବଛର ଭିତରେ 1.5 ଲାଖ ସରକାରୀ ପଦବୀ ପୂରଣ କରବାର୍‌କେ ଲକ୍ଷ୍ୟ ରଖିଛନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ବିଧାନସଭାନ ଗଲାକାଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗର ଖର୍ଚ୍ଚା ଦାବି ଉପରେ ଆଲୋଚନା କରିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ନୂଆ ସରକାର ଆସ୍ଲା ଦିନୁ ଏବତକ୍ ନିଯୁକ୍ତି ମେଳା ଜରିଏ 37,000ନୁ ଅଏତ୍କା ପ୍ରାର୍ଥୀଙ୍କୁ ନିଯୁକ୍ତି ପତ୍ର ବାଣ୍ଟିଛନ୍। ଆଏବା କିଛି ମାସ୍ ଭିତରେ ଆହୁରି 43,000ନୁ ଅଏତ୍କା ପଦବୀ ପୂରଣ କରବାର୍‌କେ ନିଯୁକ୍ତି ସଂସ୍ଥାମାନକୁ ଦାୟିତ୍ୱ ଦିଆଯାଇଛି। ମହାନଦୀ ଜଳ ବିବାଦ ସମାଧାନ ନେଇକରି ଓଡ଼ିଶା ଆର୍ ଛତିଶଗଡ଼ ଭିତରେ ଯୁଗ୍ମ ବୈଷୟିକ କମିଟି ବୈଠକ ଆଏଜ୍ ହେବା। ବିଧାନସଭାନ ଗଲାକାଲି ମୁଖ୍ୟମନ୍ତ୍ରୀଙ୍କର ତରଫୁ ଇ ବାବଦେ ସୂଚନା ଦିଆଯାଇଥିଲା। ଆପୋଷ ଆଲୋଚନା ଜରିଏ ବିବାଦର ସମାଧାନ ଲାଗି ଦୁହି ରାଜ୍ୟ ଚେଷ୍ଟା ଜାରି ରଖିଛନ୍। ଦୁହି ରାଜ୍ୟର ମୁଖ୍ୟମନ୍ତ୍ରୀଙ୍କର ଭିତରେ ଇଟାକେ ନେଇକରି ଅନୌପଚାରିକ ଆଲୋଚନା ହେଇସାରିଛେ ବୋଲି ସେ କହିଛନ୍। ଯୁଗ୍ମ ବୈଷୟିକ କମିଟିର ବୈଠକ ଇତାର ଆଘୁନୁ ଛଅ ଥର ହେଇସାରିଛେ। ମହାନଦୀ ଟ୍ରିବ୍ୟୁନାଲ ଥି ମାମଲାର ଶୁଣାଣି ଆଏବା 20 ତାରିଖ ହେବା ବୋଲି ମୁଖ୍ୟମନ୍ତ୍ରୀଙ୍କ ତରଫୁ କୁହାଯାଇଛି। ପୁରୀନୁ ଆଏଜଠାନୁ 3 ଦିନିଆ ବୈଶ୍ୱିକ ଶକ୍ତି ନେତୃତ୍ୱ ସମ୍ମିଳନୀ 2025 ମୂଲ ହେଉଛେ। ସ୍ୱଚ୍ଛ ଇନ୍ଧନ କ୍ଷେତ୍ର ଥି ଭାରତର କାର୍ଯ୍ୟପନ୍ଥା ଆର୍ ଭୂମିକା ବାବଦେ ଏଥି ଆଲୋଚନା କରାଯିବା। 7 ତାରିଖ ତକ୍ ହେବାର୍‌କେ ଥିବାର ସମ୍ମିଳନୀ ଥି କେନ୍ଦ୍ର ଅକ୍ଷୟ ଶକ୍ତି ମନ୍ତ୍ରୀ ପ୍ରହ୍ଲାଦ ଯୋଶୀ, ଶକ୍ତି ରାଷ୍ଟ୍ରମନ୍ତ୍ରୀ ଶ୍ରୀପଦ ନାୟକ, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ହିମାଚଳ ପ୍ରଦେଶର ମୁଖ୍ୟମନ୍ତ୍ରୀ ସୁଖବିନ୍ଦର ସୁଖୁ, ଛତିଶଗଡ଼ ମୁଖ୍ୟମନ୍ତ୍ରୀ ବିଷ୍ଣୁଦେଓ ସାଇ ଆଉ ଅଲଗା ରାଜ୍ୟର ମନ୍ତ୍ରୀମାନେ ସାମିଲ ହେବାର କାର୍ଯ୍ୟକ୍ରମ ରହିଛେ। ଭୁବନେଶ୍ୱର ୟୁନିଟ୍ 3 ପ୍ରଦର୍ଶନୀ ପଡ଼ିଆନ ଆଏବା କାଲିଠାନୁ ଓଡ଼ିଶା ରାଜ୍ୟ ପୁସ୍ତକ ମହୋତ୍ସବ ମୂଲ ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମହୋତ୍ସବକେ ଉଦ୍ଘାଟନ କରବାର କାର୍ଯ୍ୟସୂଚୀ ରହିଛେ। ଡିସେମ୍ବର 17 ତାରିଖ ତକ୍ ହେବାର୍‌କେ ଥିବାର ମହୋତ୍ସବ ଥି 550ଟା ଷ୍ଟଲ୍ ତିଆର କରାଯାଇଛେ। ଇଥି 250 ପ୍ରକାଶକ ଆର୍ ବହି ବିକ୍ରେତା ଯୋଗ ଦେବେ। ଛଅଟା ଅନ୍ତର୍ଜାତୀୟ ସ୍ତରର ପ୍ରକାଶନ ସଂସ୍ଥା ଭିଲ୍ ଭାଗ ନେଉଛନ୍ ବୋଲି ଗଲାକାଲି ଭାଷା, ସାହିତ୍ୟ ଆର୍ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ସାମ୍ବାଦିକମାନକୁ ସୂଚନା ଦେଇଛନ୍। ବିପର୍ଯ୍ୟୟ ପରିଚାଳନା ରାଜ୍ୟ କାର୍ଯ୍ୟନିର୍ବାହୀ କମିଟିର 2025-26 ବଛରର ପହେଲା ବୈଠକ ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତା ଥି ଭୁବନେଶ୍ୱର ଲୋକସେବା ଭବନ ହେଇଯାଇଛେ। ବୈଠକ ଥି ରାଜ୍ୟ ବିପର୍ଯ୍ୟୟ ବିପଦ ପରିଚାଳନା ପାଣ୍ଠି ଅଧୀନର ଖର୍ଚ୍ଚା ଅନୁମୋଦନ ବାବଦେ ଆଲୋଚନା କରାଯାଇଥିଲା। ବୈଠକର ସୂଚନା ଅନୁସାରେ ଇ ବଛର ପାଣ୍ଠିନୁ ମୋଟ 391 କୋଟିନୁ ଅଏତ୍କା ଟଙ୍କା ଖର୍ଚ୍ଚା କରାଯାଇଛେ। ଆଏଜ୍ ବିଶ୍ୱ ମୃତ୍ତିକା ଦିବସ। 2002 ମସିହାନ ଆନ୍ତର୍ଜାତୀୟ ମୃତ୍ତିକା ସଂଗଠନ ତରଫୁ ଇ ଦିବସ ପାଲନ ଲାଗି ଦିଆଯାଇଥିବାର ପ୍ରସ୍ତାବକେ 2013 ମସିହାନ ମିଳିତ ଜାତିସଂଘର ଅନୁମୋଦନ ମିଲିଥିଲା। ମାଟିର ସୁରକ୍ଷାର ଲାଗି ସଚେତନତା ବନାବାରଟା ଇ ଦିବସ ପାଲନର ଲକ୍ଷ୍ୟ ଆଏ। ଇ ବଛର ମୃତ୍ତିକା ଦିବସର ବାର୍ତ୍ତା ହେଉଛେ ସୁସ୍ଥ ସହର ଲାଗି ସୁସ୍ଥ ମାଏଟ୍। ମୃତ୍ତିକା ଦିବସ ଅବସରେ ରାଜ୍ୟର ଭିନ୍ ଭିନ୍ ଜାଗାନ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛେ। ସେନ୍ତା ସ୍ୱେଚ୍ଛାସେବୀ ଆଉ ସେମାନଙ୍କର ସଂଗଠନମାନଙ୍କର ଚେଷ୍ଟାକେ ସମ୍ମାନ ଜନାବାର ଲାଗି ଆଏଜ୍ ଅନ୍ତର୍ଜାତୀୟ ସ୍ୱେଚ୍ଛାସେବୀ ଦିବସ ଭିଲ୍ ପାଲନ କରାଯାଉଛେ। 1985 ମସିହାନୁ ଇ ଦିବସ ପାଲନ ହେଇ ଆସୁଛେ। ବରିଷ୍ଠ ନାଗରିକ ତୀର୍ଥଯାତ୍ରା ଯୋଜନା ଥି ଆଏଜ୍ ସମ୍ବଲପୁର ସହିତ ସାତଟା ଜିଲ୍ଲାର 775 ଜଣ ବରିଷ୍ଠ ନାଗରିକ ରାମେଶ୍ୱରମ ମଦୁରାଇକେ ତୀର୍ଥଯାତ୍ରା ଥି ଯିବେ। ସମ୍ବଲପୁର ରେଲ ଷ୍ଟେସନନୁ ଗୁଟେ ସ୍ୱତନ୍ତ୍ର ଟ୍ରେନ୍ ଜରିଏ ସେମାନେ ଯାତ୍ରା କରବେ। ଜିଲ୍ଲା ପ୍ରଶାସନ ତରଫୁ ପତାକା ଦେଖେଇକରି ଟ୍ରେନ୍‌ର ଶୁଭାରମ୍ଭ କରାଯିବା। ତୀର୍ଥଯାତ୍ରୀମାନେ ନିଜ ନିଜର ଜିଲ୍ଲାନୁ ଗଲାକାଲି ସମ୍ବଲପୁର ଆସିକରି ରାତ୍ରି ଯାପନ କରିଥିଲେ। ରାଜ୍ୟର ଭିନ୍ ଭିନ୍ ଜାଗାନ ଆଏବା 13 ତାରିଖ ଦିନ 4 ନମ୍ବର ରାଷ୍ଟ୍ରୀୟ ଲୋକ ଅଦାଲତ ହେବା। ଇଥି ବରଗଡ଼ କୋର୍ଟ ସହିତ ପଦମପୁର, ସୋହେଲା, ବରପାଲି, ଭେଡ଼େନ, ଅତାବିରା ଆଉ ବିଜେପୁର କୋର୍ଟନ ସକାଲର 10 ବଜେନୁ ବିଚାରାଧୀନ ମକଦ୍ଦମାମାନଙ୍କର ଆପୋଷ ସହମତି ଥି ସମାଧାନ କରାଯିବା। ସୁବର୍ଣ୍ଣପୁର ଜିଲ୍ଲା ସଂସ୍କୃତି ଭବନ ବିକଶିତ ଭାରତ ଯୁବ ନେତୃତ୍ୱ ସଂଳାପ 2026 ଯୁବୋତ୍ସବ ପାଲିତ ହେଇଯାଇଛେ। ମହୋତ୍ସବକେ ଜିଲ୍ଲାପାଳ ଡକ୍ଟର ନୃପରାଜ ସାହୁ ଉଦ୍ଘାଟନ କରିଥିଲେ। ଯୁବୋତ୍ସବର ପହେଲା ଖେପେ ଛାତ୍ରଛାତ୍ରୀମାନଙ୍କର ତରଫୁ ବିଜ୍ଞାନ ପ୍ରକଳ୍ପ ପ୍ରଦର୍ଶନୀ ହେଇଥିଲା। ସେନ୍ତା ଜୁଆନ ପିଲା ଟୁକେଲମାନଙ୍କର ଭିତରେ ଗୀତ୍, ନାଚ୍, ବକ୍ତୃତା, ଚିତ୍ରାଙ୍କନ ସହିତ ଭିନ୍ ଭିନ୍ ପ୍ରତିଯୋଗିତା ହେଇଥିଲା। 2 ନମ୍ବର ଖେପେ ସଂସ୍କୃତି ଭବନ ପୁରସ୍କାର ବିତରଣ ସମାରୋହ ହେଇଥିଲା। ବିଧାୟକଙ୍କର ସ୍ଥାନୀୟ ଉନ୍ନୟନ ପାଣ୍ଠି ଥି ନୂଆପଡ଼ାନ ତିଆର ହେଇଥିବାର ବରିଷ୍ଠ ନାଗରିକଙ୍କର କାର୍ଯ୍ୟାଳୟ ଉଦ୍ଘାଟିତ ହେଇଯାଇଛେ। ଇ ଅବସରେ ହେଇଥିବାର ଉତ୍ସବ ଥି ଖଡ଼ିଆଲ ବିଧାୟକ ଅଧିରାଜ ପାଣିଗ୍ରାହୀ, ଜିଲ୍ଲାପାଳ ମଧୁସୂଦନ ଦାସ, ନଗର ଅଧ୍ୟକ୍ଷ ଉଜ୍ଜ୍ୱଳ ଗୁପ୍ତା ପ୍ରମୁଖ ଯୋଗ ଦେଇଥିଲେ। ଭାରତ ଆର୍ ଦକ୍ଷିଣ ଆଫ୍ରିକା ଭିତରେ କଟକ ବାରବାଟୀ ଷ୍ଟାଡିୟମନ ଆଏବା 9 ତାରିଖ ହେବାରକେ ଥିବା T20 cricket match ଲାଗି ଆଏଜଠାନୁ କାଉଣ୍ଟର ଥି ଦିନର 10 ବଜେନୁ ଟିକେଟ ବିକ୍ରି ମୂଲ ହେବା। ସୁବିଧା ଥି ଟିକେଟ ଘିନବାର ଲାଗି ଶୃଙ୍ଖଳିତ ଧାଡ଼ି ବ୍ୟବସ୍ଥା କରାଯାଇଛି। ଟିକେଟ କଲାବଜାରୀ ଉପରେ କମିଶନରେଟ ପୁଲିସ ତରଫୁ କଡ଼ା ନଜର ରଖାଯାଇଛି ବୋଲି କଟକ ଡିସିପି ଋଷିକେଶ ଖିଲାରୀ କହିଛନ୍। 9 ତାରିଖ ଦିନ ହେବାରକେ ଥିବାର ମ୍ୟାଚ୍ ଲାଗି ଆଏବା ରଏବାର ଦିନ ଦୁହି ଦଲ ଭୁବନେଶ୍ୱର ପହୁଞ୍ଚିବେ। ସୋମବାର ଦିନ ବାରବାଟୀ ଷ୍ଟାଡିୟମନ ଅଭ୍ୟାସ କରବେ। ଏଛନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ ଥି। ଜୁହାର।